ପଶ୍ଚିମ ଓଡ଼ିଶାର ପବିତ୍ର ଗଣପର୍ବ ନୂଆଖାଇ ଉପଲକ୍ଷେ ଆପଣମାନଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ଦିଲ ସେ ଅଭିନନ୍ଦନ ଆଉ ବହୁତ ବହୁତ ଶୁଭେଚ୍ଛା। ଜୁହାର ଗୋ ଦଦା, ନୂଆଖାଇ ଜୁହାର। ଜୁହାର ଗୋ ମା ମାଉସୀ, ନୂଆଖାଇ ଜୁହାର। ବରଷ ତାକେ ଆଜିର୍ ଆଇଛେ ନୂଆଖାଇ, ଆଉ ଇ ନୂଆଖାଇକେ ଟାକିଥିଲା ଇ ମନ୍, କେଭେ ଆଏବା ନୂଆଖାଇ ବୋଲିକରି। ଆଜିର୍ ନୂଆ ଧାନ ଖାଇକରି ପୁରା ହେଲା ଆମର୍ ସପନ, ପୁରା ହେଲା ଆଜି ଆମର୍ ସପନ, ନୂଆଖାଇର ସପନ। ଆଜିର୍ ଆସିଛେ ନୂଆଖାଇ, ମିଲିମିଶି କରି ଖାଏମା ଏକା ସାରି। ଯେତେ ଦିନ ଜିଇଁଥିମା ଉସତ୍ ଆନନ୍ଦ ହେଇକରି, ସମଲେଇ ମାର୍ ଛୁଆ ଆମେ, ଏନ୍ତା ଘିଡ଼ଘିଡ଼େଇ ଦେମା। ଆଏଲେ ନୂଆଖାଇ, ଆଏଲେ ନୂଆଖାଇ। ନୂଆଖାଇ ଜୁହାର। ନୂଆଖାଇ ଜୁହାର। ଆପଣମାନଙ୍କୁ ସମସ୍ତଙ୍କୁ ଆମେ ନୂଆଖାଇ ଜୁହାର କରୁଛୁଁ। ଆଉ ଆଜି ହଉଛେ ପଶ୍ଚିମ ଓଡ଼ିଶାର ବହୁତ ବଡ଼ ଗଣପର୍ବ ନୂଆଖାଇ ପରବ, ଯେନ୍ ପରବରେ ମାନେ ଏତେ ଉସତ୍ ଆନନ୍ଦ, ଏତେ ମଜା ମସ୍ତି, ଯେନ୍ଟାକି ବର୍ଷକେ ଥରେ ହଉଛେ, ଯେ ଆମେ ଟାକି କରି ରହିଥିସୁଁ କେଭେ ନୂଆଖାଇ ଆଏବା ବୋଲିକରି। ଆଉ ଯେନ୍ ଦିନଟା ଆଜି ଆସିଯାଇଛେ, ଆଉ ଇ ଦିନର ମାସେ ଆଗରୁ ଆମେ ପ୍ରିପାରେସନ୍ ହେସୁଁ ନୂଆଖାଇ ଲାଗି, ଯେ ସେଥିର୍ ମଜା ବି କିଛି ଅଲଗ୍ ଏ, ଯେନ୍ ମଜା କି ଆଉ ଖୁଜଲେ କେହି ନାଇଁ ମିଲେ। ଆଉ ଆଜିର୍ ଦିନଟା ଏନ୍ତା ଦିନ ଏ ଯେ ଯେତେ ଗାଲି ଜବର ଯାହା ସେ ଜାଣା ହେଇଥିଲେ ବି ସମସ୍ତଙ୍କ ସେ ଏକାଠି କରସି ଇ ଦିନଟା। ଆଉ ଇ ନୂଆଖାଇ ପରବ ଯେ ସମସ୍ତଙ୍କୁ ମିଶାସି, ସେଥିର୍ଲାଗି ବହୁତ ବହୁତ ଭଲ୍ ଲାଗ୍ସି। ଆଉ ସମସ୍ତେ ଗୁଟେ ମାର୍ ଛୁଆ ମେତାନ୍ ଲାଗ୍ସି ସମସ୍ତଙ୍କୁ ରହେବାର୍ ଲାଗି। ଗୁଟେ ମାର୍ ଛୁଆ, ଯେନ୍ଟାକି ଆମେ ସମସ୍ତେ ସମଲେଇ ମାର୍ ଛୁଆ ହଉଁ, ଆଉ ସମସ୍ତେ ଗୁଟେ ମାର୍ ଏକା ଛୁଆ ହଉଁ, ଆଉ ଗୁଟେ ପରିବାର ସାଙ୍ଗେ ସମାନ ହଉଁ, ଆଉ ଗୁଟେ ଘରେ ଖାଇଲା ଲେଖେ ଲାଗ୍ସି ନୂଆଖାଇ ପରବଟା, ଯେହେତୁ ପଶ୍ଚିମ ଓଡ଼ିଶା ସଭେ ମାନସନ୍ ଘରେ ଘରେ ପୁରେ ପୁରେ। ମତେ ଅଲଗା ଅଲଗା ଘରେ ଖାଇଲା ଲେଖେ ନାଇଁ ଲାଗେ, ଏନ୍ତା ଲାଗ୍ସି ଯେ ସମସ୍ତେ ଗୁଟେ ଘରେ ଆମେ ଖାଉଛୁଁ ଏନ୍ତା ଲାଗ୍ସି ଆମର୍ ପଶ୍ଚିମ ଓଡ଼ିଶାର ସଭେ। ଗାଁ ଘରେ ବହୁତ ମଜା ଲାଗ୍ସି, ଆମେ ତ ଜାନିଛୁଁ, କିନ୍ତୁ ଦେଶ ବିଦେଶରେ ଓଡ଼ିଶା ବାହାରେ ଥିଲେ ବି ଲୋକ୍ ଉସତ୍ ଆନନ୍ଦ ହେଇକରି ନୂଆଖାଇ ତିହାର ମନଉଛନ୍ ଓ ଆମର୍ ପଶ୍ଚିମ ଓଡ଼ିଶାର ଗଣପର୍ବକେ ସମସ୍ତେ ଜାନୁଛନ୍, ଦେଶ ବିଦେଶରେ ବି, ବାହାରେ ବି ଜାନୁଛନ୍। ସେଥିର୍ଲାଗି ବୋଲି ବହୁତ ଖୁସି ଲାଗ୍ସି। ଆଉ ଇ ଦିନଟା ବହୁତ ଖୁସି ଓ ଆନନ୍ଦ ସହିତ ମନଉଛନ୍ ଆମେରିକାରେ, ଲଣ୍ଡନରେ, ପ୍ୟାରିସରେ, ତାମିଲନାଡ଼ୁରେ, ପଞ୍ଜାବରେ, ଯେନ ଥିଲେ ବି ଆମର୍ ପଶ୍ଚିମ ଓଡ଼ିଶାର ଲୋକେ ନୂଆଖାଇ ପରବ ପାଳନ କରୁଛନ୍ ଓ ଆମର୍ ପଶ୍ଚିମ ଓଡ଼ିଶାର ଗର୍ବ, ଗୌରବ, ଯେନ୍ଟାକି ନୂଆଖାଇ ପରବ ଏ, ସେଟା ସବୁଆଡ଼େ ଉସତ୍ ଆନନ୍ଦ ହେଇକରି ମନଉଛନ୍। ସେଥିର୍ଲାଗି ବୋଲି ବହୁତ ବହୁତ ଭଲ୍ ଲାଗ୍ସି। ଆଉ ଇ ପରବଟା ଏନ୍ତା ପରବ ଏ, ଚାହେ ଯେନ ଥିଲେ ବି ହସି ଖୁସି କରି ସଭେ ଏକା ହେଇକରି ମନାସନ୍। ସେଥିର୍ଲାଗି ବହୁତ ବହୁତ ବଢ଼ିଆ ଲାଗ୍ସି ଆଉ ବହୁତ ବହୁତ ବଢ଼ିଆ ଲାଗୁଛେ। ତ ଆପଣମାନଙ୍କୁ ବହୁତ ବହୁତ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଆଉ ଥରେ ମୁଇଁ ଆପଣମାନଙ୍କୁ ଜଣାଉଛେଁ। ଆଉ ଆଜିର୍ ଆମେ କେନ୍ତା ପୂଜା ପାଠ କରିଛୁଁ ଆଉ କେନ୍ତା କରି ବାହାରେ ମନଉଛୁଁ, ଆପଣମାନଙ୍କୁ ଟିକେ ମୁଇଁ ଦେଖେଇ ଦଉଛେଁ। ତ ଆପଣମାନେ ଦେଖୁନ୍, ଆଉ ଭିଡ଼ିଓକେ ଯଦି ନୂଆ କରି ଆସିଛନ୍ ବୋଇଲେ ପ୍ଲିଜ୍ ଟିକେ ଫଲୋ କରବେ ଆଉ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ତ ଚାଲୁନ୍ ଦେଖମା ଆଜି ଆମେ କେନ୍ତା ପ୍ରକାର ପୂଜା କରୁଛୁଁ। ଆଉ ବାହାରେ ଅଛୁ ଯେହେତୁ, ଯେନ୍ତା ବି ହଉ, ସମଲେଇ ମାର୍ ଆଶୀର୍ବାଦ ଏ ବୋଲିକରି ଭାବି ନେଇଛୁଁ ଆମେ। ତ ଆପଣମାନେ ବି ଘରେ ଭଲସେ ରହୁନ୍, ସୁରକ୍ଷିତ ରହୁନ୍, ଆଉ ଉସତ୍ ଆନନ୍ଦ ହେଇକରି ଇ ନୂଆଖାଇ ପରବକେ ଏନ୍ଜୟ କରୁନ୍, ଆଉ ନୂଆଖାଇ ପରବ ସାଙ୍ଗେ ବାସି ତିହାସିକେ ବି ଜୋରଦାର ଏନ୍ଜୟ କରୁନ୍।